अपनों की महफिल में बेगाने हम, सबकी असलियत को पहचाने हम। वो चीज नहीं है हम जो यूं बिक जाएंगे, जो यूं बिक जाएंगे। ଯେନ୍ ଦଲାଲ ମାନେ, ଯେନ୍ ମାନେ କହୁଛନ୍ ଇଟା ବିଜେପିର ଦଲାଲ ଚ୍ୟାନେଲ, ଏ ବିଜେପିର ଗୁଟେ ଦଲାଲ ଏ, ଚଠା କୁକୁର ଏ, ଏ ବିଜେପିର ଦଲାଲି କରୁଛେ ବୋଲିକରି ଯେନ୍ ମାନେ କମେଣ୍ଟ କରୁଛନ୍, ଗନ୍ଦା କମେଣ୍ଟ କରୁଛନ୍, ଆଜ୍ ତ ଯେତକି କହିଛ ଶୁନବାର କେ ପଡ଼ବା ଯେ ଦଲାଲି ହେତାକେ ବଲସନ୍ ଯେ କି ଠିକା ମାଗି ଯାଏସି। ବିଗତ 24 ବର୍ଷର ଶାସନ ଭିତରେ ଗୁଟେ ଉଦାହରଣ ଦେଖେଇ ନିଅ ଯେ ତମର ସୁଶାନ୍ତ ସିଂ ନିକେ ଠିକା ମାଗି ଯାଇଛେ କା ମହେଶପଡ଼ା? ତମର ସରକାରର କାଳିଆ ଯୋଜନା ହଉ, ଆବାସ ଯୋଜନା ହଉ, ସରକାରୀ ସୁବିଧା ସୁଯୋଗ ଉଠେଇଛେ କା ମହେଶ ପଣ୍ଡା? ବର୍ତ୍ତମାନର ଯେନ୍ ମାନେ ଶାସନରେ ଅଛନ୍, ତାକର ନିକେ କେବେ ଖୁସାମତ କରି କରି ଧଣ୍ଡା ଧରି କରି ପଜାଡ଼େ ବୁଲିଛେ କା ମହେଶ ପଣ୍ଡା? ତାକରଟା ବର୍ତ୍ତମାନର ଭାରତୀୟ ଜନତା ପାର୍ଟିର ଯେନ୍ ମାନେ ବି ନବନିର୍ବାଚିତ ଏମଏଲଏ ମାନେ ଅଛନ୍, ତାକର ନିକେ କେବେ ଖୁସାମତ ମରାମତ କରି ଯାଇଛେ କା ମହେଶ ପଣ୍ଡା? ତାକର ପିଠ ପଛେ କେତେବେଳେ ପଦ ପଦବୀର ଲାଳାୟିତ ଲୋକ ହିସାବେ ରହିଛେ କା ମହେଶ ପଣ୍ଡା? ସେ ସବୁକେ ଦେଖିକରି ଦଲାଲ ବଲବ, ନାଇଁ ତ ତମେ ନିଜେ ଗୁଟେ ଗୁଟେ ସମାଜର ବଡ଼ ବଡ଼ଖା ଦଲାଲ ମାନେ। ଯେ ଇଟା ମୁଇଁ ମହେଶ ପଣ୍ଡା ଏଇ ଜିନିଷ ନୁହେଁ, ଯେ କି ବଜାରେ ବିକ୍ରି ହେସି 2 ଟଙ୍କା 4 ଟଙ୍କାର ଭାଉରେ। ମହେଶ ପଣ୍ଡା ଏପରି ଗୋଟେ ଲୋକ, ସମାଜରେ ରହିକରି ସମାଜର ଲୋକଙ୍କର ସୁବିଧା ଅସୁବିଧା ସମସ୍ୟାକେ ଲୋକଲୋଚନକେ ଉଠାବାରଟା, ସତ୍ କହେବାରଟା ଯଦି ଦଲାଲଗିରି ଆଏ, ଜୀବନ ଭର ଦଲାଲି କରମି। ଜୀବନ ଭର ସତ୍ ଲାଗି ଆଗକେ ଯଦି ମୁଇଁ ଦଲାଲର ଆଖ୍ୟା ପାଇବାରକେ ଯାଉଛେ, ତ ମୁଇଁ ନିଶ୍ଚିତ ହିସାବେ ଗୁଟେ ଦଲାଲ ଏ। ଇ କଥା କହେବାର ଆଗରୁ ନିଜେ ନିଜକେ ଟିକେ ଝାଙ୍କି ଦେଖ। ଯେନ୍ ମାନେ କି ଠିକା କରବାର ଲାଗି ବିଜୁ ଜନତା ଦଲର 24 ବର୍ଷର ଅଣ୍ଡରରେ ଥାଇକରି ଇହାଦେ ଭାରତୀୟ ଜନତା ପାର୍ଟିର ଆଗଧାଡ଼ିର ନେତା ହେଇଛନ୍, ପଦ ପଦବୀରେ ଅଛନ୍, ସେମାନଙ୍କୁ ଦଲାଲ ବୋଲିକରି କହ ଯେ ତମକୁ ଟିକେ ଫବବା, ନାଇଁ ତ ସମାଜରେ ଲୋକ ହସା ହେବ। ଜୁହାର ଦର୍ଶକ ବନ୍ଧୁ, ମତେ ଦେଖୁଥିବାର ମୋର 4.5 କୋଟି ଜନସାଧାରଣ, ମୋର ପଶ୍ଚିମ ଓଡ଼ିଶାର ମା ଭଉଣୀ ମାନେ, ମୋର ନବଯୁବକ ଭାଇ ବହେନ ମାନେ, ଯେନ୍ ମାନେ ବି ଆପଣ ମାନଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଦେଖୁଛନ୍ ଆଜ୍ଞା, ସେଇ ସବୁ ଆଜ୍ଞାକୁ ମୁଇଁ ପ୍ରଣିପାତ କରୁଛେ ଆର୍ ଗୁଟେ ନୂତନ ଅଧ୍ୟାୟକେ ସ୍ୱାଗତ କରୁଛେ। ମୁଇଁ ନେତା ନୁହେସେ ଆଜ୍ଞା, ଯେ କାଲକେ ଗୁଟେ କେନ୍ସି ଗୁଟେ ଆମେ ଯୋଜନା କରମୁ ବୋଲିକି ଠକି ନେମୁ। ମୁଇଁ ଗୁଟେ ସାଧାରଣ ଜନତା ଏ। ମୁଇଁ ସବୁବେଲେ ଆପଣଙ୍କର ଆବାଜ ସାଜି କରି ରହେମି। ଯେନ୍ଟା ବି ସମାଜର ସମସ୍ୟା ହେବା, ଲୋକଲୋଚନକେ ନିଶ୍ଚିତ ହିସାବେ ଅନାଯିବା। ବହୁତ ଲୋକ ବିନା କାରଣରେ ବିଜେପିର ଦଲାଲ ଆଏ ବୋଲିକରି କହୁଛନ୍। କାଁ ହେଲା ଯେ ବିଜେଡିର ବିରୋଧରେ କୁହାଯାଉଛେ? ଆରେ ତୁମର ଶାସନ ଯେତେବେଲକେ ଥିଲା, ଗତ ବର୍ଷରୁ ଆମେ ବିରୋଧ କରତେ ଲଉଛୁ। ଦିନର ଦୁଇପହରେ ଘର ଲୁଟବ, ଦିନର ଦୁଇପହରେ ଘର ଲୁଟବ। ମୋର ବି ପରିବାର ଅଛେ, ମୋର ଘରେ ବି ଦୁଇ ଦୁଇଟା ଛୁଆ ଅଛନ୍, ମତେ ବି କାହାର ପେଟେ ଦାନା ଦେବାର କେ ପଡୁଛେ। ଜୀବନ ଜୀବିକା ନେବ, କେନ୍ତା ହିସାବେ ସମର୍ଥନଟେ କରିପାରମୁ? ଯେନ୍ ମାନେ ନମିନେସନ ଫିଲଅପ କରିଯିବେ, ବାଟେ ଅଟକେଇ କରି ପିଟବ, ଚିରି ନେବ ବ୍ଲକ ଭିତରେ, ଗୋରୁ ବେପାର କରବ, ଖଣି ଲୁଟବ, ପାଣି ଲୁଟବ, ଖାଦାନ ଲୁଟବ, କେନ୍ତା କରି ସମର୍ଥନଟେ ଆସି ପାରବା? ଯେନ୍ ଚାଷୀର ହିତର ପ୍ରସଙ୍ଗ ଆଜ ଉଠଉଛେ ବିଜୁ ଜନତା ଦଲ, 100ଟା ଟଙ୍କା ବୋନସ ବଢ଼େଇ ପାରିଛ କା 25 ବର୍ଷର ଭିତରେ? ଯେନ୍ ଲୋକ ଭାରତ ବିଡ଼ି ପିଉଥିଲା ଘୁରା ଖାଡ଼ିଟେ ହାତେ ଧରିକରି, ସେ ଗୁସେ ଆଜକା ମୁଖ୍ୟମନ୍ତ୍ରୀ ନିବାସର ତରେ ଭୁବନେଶ୍ୱରରେ ଗୁଟେ ଫାଇଭ ଷ୍ଟାର ହୋଟେଲ କିଣିଛେ, ରାୟପୁରରେ ହୋଟେଲ କିଣିଛେ, ବିଭିନ୍ନ ପ୍ରକାର ଧନ ସମ୍ପତ୍ତି ଆକାଉଣ୍ଟରେ ଖଚା ଖଚ କରୋଡ଼ର ବାଟେ ଭରିଛନ୍। ଗତ ଥରର ନିର୍ବାଚନ, ଏମଏଲଏ ନିର୍ବାଚନକେ ଗୁଟେ ଗୁଟେ ତୁମର ସମର୍ଥିତ ସରପଞ୍ଚ ବିଜୁ ଜନତା ଦଲର 5-5 ଲକ୍ଷ ଟଙ୍କା ଦେଇଛ। ଯେନ୍ ଗାଁ ଯେନ୍ଟା ଡିମାଣ୍ଡ କରିଛେ, କିଏ ଟେପ ରେକର୍ଡ ଡିମାଣ୍ଡ କରିଛେ, କିଏ ଟିଭି ଡିମାଣ୍ଡ କରିଛେ, କିଏ ମୋଟରସାଇକେଲ ଡିମାଣ୍ଡ କରିଛେ। ଯଦି ଭଲ ଲୋକ, ତମର ଭଲ ପାଇବାରଟା କାହିଁ ଗଲା ଯେ କରୋଡ଼ ଅରବର ପଇସା ବାଣ୍ଟିବାର କେ ପଡଲା? ମତେ କହୁଛ ଦଲାଲି କରୁଛେ ବୋଲିକରି, ତମେ ମାନେ ଗୁଟେ ଗୁଟେ ବଡ଼ ବଡ଼ ଦଲାଲ। ଗତ ଥର ନିର୍ବାଚନକେ ଦେଖମା, ଆର୍ ଇଥରଟାକେ ଯଦି ଦେଖମା, ସେଇ 70,000ରୁ ଇଥର ଯେନ୍ 28,000 ମାର୍ଜିନରେ ଜିତିଛନ୍ ଇରାଶିଷ ଆଚାର୍ଯ୍ୟ, ସେ କଥା କାଣା ମିଳି ଯାଏ କେ? ହେଇ ଲୋକ କେନିର ଲୋକ ଥିଲେ? ତୁମର ବିଜୁ ଜନତା ଦଲର ଲୋକ ଥିଲେ, ଯେନ୍ ମାନେ କାଲ ପଦ ପଦବୀରେ ଥିଲେ, ହେଇ ବିଜୁ ଜନତା ଦଲ ଯାହାକେ ସିଚୁଏଟେଡ କରେଇଥିଲା, ଯେନ୍ ମାନେ କି 24 ବରଷ ଧରି କରି ଠିକା କରି କରି ଆଜକା କରୋଡ଼ ଟଙ୍କା ଆକାଉଣ୍ଟରେ ପକେଇଛନ୍। ଦମ ଅଛେ ତ ସେ ତାକୁ ଦଲାଲ ବୋଲି କରି ଦେଖ। ଯେନ୍ ମାନେ ଭାରତୀୟ ଜନତା ପାର୍ଟିକେ ଆସିକରି ବିଜୁ ଜନତା ଦଲର ଲୋକ ଦେଖେଇ ହଉଛନ୍, ପଦ ପଦବୀରେ ଅଛନ୍, ଠିକା କାମ କରୁଛନ୍, ଦମ ଅଛେ ତ ସେ ତାକୁ ଦଲାଲ ବୋଲ। ଯେନ୍ ଥାନା ବାବୁ, ଯେନ୍ ଇଞ୍ଜିନିୟର ମାନେ 80,000, 90,000 ଟଙ୍କା ଦରମା ପାଉଛନ୍, ଆର୍ ଗୁଟେ ଦିନ ମଜୁରିଆ ନୁ କୁଲଜୁଛନ୍, 500 ଟଙ୍କା ଲାଞ୍ଚ ନଉଛନ୍, ଦମ ଅଛେ ତ ସେ ତାକୁ ଦଲାଲ ବୋଲି କରି କହ। ଯେନ୍ ମିଡିଆ ବାଲେ 24 ବର୍ଷ ତୁମର ଅଣ୍ଡରରେ ଥାଇକରି ତେଲ ମାରୁଥିଲେ ଆଜ୍ଞା, ତେଲ ମାରୁଥିଲେ, ବାକି କେନ୍ସି ପାର୍ଟି, କେନ୍ସି ବି ଚ୍ୟାନେଲ ଖାଲି ଅର୍ଗସ ନ୍ୟୁଜକେ ଛାଡ଼ି ନେଲେ, ବାକି ସବୁ ଚ୍ୟାନେଲ ତୁମର ଅଣ୍ଡରରେ ଦଲାଲି କରୁଥିଲା। ଦମ ଅଛେ ତ ହେତାକୁ ଦଲାଲ ବୋଲ, ହେତାକୁ ଦଲାଲ ବୋଲ। ଯେନ୍ ମାନେ ପାର୍ଟି ଫୋରମରେ ଥାଇକରି ନେତା ମନ୍ତ୍ରୀ ହେଇଛନ୍ ଆର୍ ନର୍ସିଂ ହୋମ ଖୁଲିଛନ୍, ହୋଟେଲ ଖୁଲିଛନ୍, ଦମ ଅଛେ ତ ହେତାକୁ ଦଲାଲ ବୋଲ। ଯେନ୍ ମାନେ ନିଜର ବ୍ୟକ୍ତିଗତ ସ୍ୱାର୍ଥ ଲାଗି, ଟିକେଟ ପାଇବାର ଲାଗି ଆସିକରି ପାର୍ଟି ଦଲ ବଦଲେଇଛନ୍, ଦମ ଅଛେ ତ ହେତାକୁ ଦଲାଲ ବୋଲି କରି କହିକରି ଦେଖ। ମୋର ୟୁଟ୍ୟୁବ ଖୁଲିକରି ଭ୍ୟୁଜ କମେଇ କରି ପଇସା କମାବାର ମୋର ଉଦ୍ଦେଶ୍ୟ ନୁହେସେ। ସମାଜର ସମସ୍ୟା ସବୁବେଲେ ସତ୍ୟତା ଲୋକଙ୍କର ସାମନାରେ ରହେବା। ଏଥିର୍ ଲାଗି ଯଦି ଦଲାଲିର ଆଖ୍ୟା ଦିଆଯାଉଛେ, ଆପଣ ମାନେ ତାହେଲେ ରାଇଟ ଅଛନ୍। କେନ୍ସି ଗୁଟେ ଜାଗାରେ ପ୍ରମାଣ ଦେଖେଇନନ୍, ସରକାରୀ ସୁବିଧା ସୁଯୋଗ ମହେଶ ପଣ୍ଡା ଉଠେଇଛେ କେ? କାଲିଆ ଯୋଜନା ହଉ, ଆବାସ ଯୋଜନା ହଉ, ଯେ କୌଣସି ପ୍ରକାରର ବିଜୁ ଜନତା ଦଲର ସରକାରୀ ସୁବିଧା ସୁଯୋଗ ଉଠେଇଛେ କା କହୁନ୍? ବର୍ତ୍ତମାନର ସରକାରକେ ବି ମୁଇଁ କହୁଛେ, ଯେନ୍ ଜାଗାରେ ଅନ୍ୟାୟ ଦେଖିଛୁ ପ୍ରତିବାଦ କରିଛୁ, ବିଜେପିର ବିରୁଦ୍ଧରେ ବି କୁହା ହେଇଛେ, କାଲକେ ଯଦି ସମସ୍ୟା ସୃଷ୍ଟି କରବେ, ହେଇ ବିଜେପି ବି ଆମର ଗୁଆଦିଆ ବନ୍ଧୁ ନୁହେସନ୍। ବିଜେପିର ଲୋକ ମୋର ଘରେ ଚଉଲ ଆନି କରି ନାଇଁ ଭରବାର, ବିଜେପିର ଲୋକ ମୋର ଘରେ ଚଉଲ ଆନି କରି ନାଇଁ ଭରବାର, କି ମୁଇଁ ବିଜେପିର ନେତା ମାନକୁ ଠିକା ମାଗି ନାଇଁ ଯାଇ, କି ମୋର ଛୁଆଟେ ଗ୍ରାଜୁଏଟ ହେଇକରି ବସିଛେ, ମୁଇଁ କୌଣସି ଚାକରି ବାକରିର ଲାଲାୟତ ଲାଗି କାହାକୁ କୌଣସି ପ୍ରକାର ଫୋନ ନାଇଁ କରି। ଆପଣ ମାନଙ୍କର ଅବଗତି ନିମନ୍ତେ ମୁଇଁ ଜଣେଇ ନେଉଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଖୁଦ୍ ଆମର ଏମଏଲଏ ଭଟଲି ନିର୍ବାଚନ ମଣ୍ଡଳୀର ଆଶିଷ ଆଚାର୍ଯ୍ୟ ଫୋନ ମାଧ୍ୟମରେ ମତେ କହିଥିଲେ, କେନ୍ ପ୍ରକାରର ପଦ ପଦବୀ ଦରକାର ହେ ତମକୁ, ବ୍ଲକର ଦରକାର ହେ କି ଡିଷ୍ଟ୍ରିକ୍ଟ ଲେଭେଲର ଦରକାର ହେ, ରୋକ ଠୋକ ମନା କରିନେଇଥିଲି। ସେଇ ମହେଶ ପଣ୍ଡାକେ ଆଜ୍ ଦଲାଲ ବୋଲିକରି କହୁଛ, ଜିଭ ଛିଡି ଯିବା। ଧର୍ମ ଦରବାରରେ ଅଛେ, କୌଣସି ପ୍ରକାର ମିଛ କଥା ଯଦି ମୁଇଁ କହୁଥିମି, ଧର୍ମ ଦରବାରରେ ଦଣ୍ଡି ଦେମି। ଯେନ୍ ମାନେ ନେତା ହଉ ବୋଲିକରି କହୁଛନ୍, 90,000 ଟଙ୍କା, ଲକ୍ଷେ ଟଙ୍କା, ସେମାନେ ସରକାରୀ ଗରିବ ଦୁଃଖୀକର ପଇସା ତୁ ଟ୍ୟାକ୍ସ ପାଉଛନ୍, ଦମ ଅଛେ ତ ତାହାକୁ ଦଲାଲ ବୋଲିକରି କହି ଦେଖ। ଯେନ୍ କଲେକ୍ଟର ଅଫିସକେ ଚାଷୀ ମାନେ ଗଲେ ତାକର କଥା ନାଇଁ ଶୁନବାର ସେ କଲେକ୍ଟର, ଯେନ୍ କଲେକ୍ଟର ରାତିର 8 ବଜି, 9 ବଜି ସହେଲାକେ ବନ୍ଦ ଦେଖି ଯାଉଛେ, ସେହି କଲେକ୍ଟରକେ ଦମ ଅଛେ ତ ଦଲାଲ ବୋଲିକରି କହିକରି ଦେଖ। ଗୁଟେ ଚ୍ୟାନେଲଟେ ଆପଣ ମାନଙ୍କର, ମୁଇଁ ସେହି ନେତା ନୁହେସେ ଆଜ୍ଞା, ଯେ କି ଆଜକା ଜୟ କୋଶଲ ବଲବାର, କାଲ ପିଠ ପଛେ କଟକାକୁ ତେଲ ମାରବା, ମୁଇଁ ହେଇ ଲୋକ ନୁହେସେ। ମୁଇଁ ସବୁବେଲେ ଆପଣ ମାନଙ୍କର ସାଙ୍ଗେ ପରିବାର ହିସାବେ, ଭାଇ ଦେଇ ହିସାବେ ରହେବାର କେ ଚାହୁଁଛେ। ବିଜୁ ଜନତା ଦଲର ଜୀବନ ଥିବାର ତକ ବିରୋଧ କରମୁ। 100 ଟଙ୍କା ଚାଷୀକେ ତମେ ଦେଇ ନାଇଁ ପାରି। ଆରେ ଇଲେକ୍ସନର ଷ୍ଟ୍ରାଟେଜି ବନ। ଆଜକା ଯଦି 3100 ଟଙ୍କା ଧାନ କୁଇଣ୍ଟାଲ ବିଜେପି କରିଛେ, କାଲ ତମେ 5200 ଟଙ୍କା କର, ଚାଷୀର ହିତ ସାଧନ କର। ତାପରେ ଯେନ୍ ଲୋକ ତମକୁ ଆଜକା ପ୍ରତ୍ୟାଖ୍ୟାନ କରିଛନ୍, ଯେନ୍ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଅପରାଜୟ ବୋଲିକରି ଘରେ ଶୁଇକରି ଲାଖ ଲାଖ ମାର୍ଜିନ ଭୋଟରେ ଜିତୁଥିଲେ, ସେ କେନ୍ତା କଟାବାଜିନୁ ହାରିଗଲେ, ଇ ଜନମତକେ ତମେ ଦଲାଲ ବୋଲିକରି କହୁଛ ଆଜକା। ଆମେ ଠିକାର କି ପଦ ପଦବୀର ଲାଲାୟିତ ଲୋକ ନୁହେସୁ। ଆମେ କୌଣସି ଏମଏଲଏ ମନ୍ତ୍ରୀକେ ଡର କି ଖାତିର କି କୌଣସି ଅଫିସରକେ ଆମର ଡରବାର କି ଭୟ କରବାର ନାନ। କେନ୍ସିନୁ ପିସି ଉଖରାବାର ଲୋକ କି ହେ ୟୁଟ୍ୟୁବ ଚ୍ୟାନେଲ ବାଲା ଆମେ ନୁହେସୁ। 500 ଟଙ୍କାର ତେଲ ଭରିନେମୁ, ଗାଡ଼ିଟେ ଧରିକରି ଆସ ଆର୍ ନ୍ୟୁଜ ଦେଖାବ ବୋଲିକରି। ଆଜ୍ 2 ବର୍ଷର ଭିତରେ କେନ୍ସି ଗୁଟେ ଲୋକ, ଓଡ଼ିଶାର କେନ୍ସି ଗୁଟେ ଲୋକ କହି ନାଇଁ ପାରେ ଯେ ମହେଶ ପଣ୍ଡା ଆମରନୁ 100ଟା ଟଙ୍କା ନ୍ୟୁଜ ବାହାର କରାବାର କେ ନେଇଛେ। ଫେର ବି ଆମକୁ ଦଲାଲ ସଜା ହଉଛେ। କାହିଁକି ଦଲାଲ ସଜା ହଉଛେ? ବିଜେପି ପାର୍ଟିର ସପୋର୍ଟରେ କହେମୁ, ଗୁଟେ ବର୍ଷର ସରକାର ହେଇଛେ। ଇମାନେ କହିଥିଲେ ଯେ ଛାଡ଼ ହୋ, ମୋଦି ଦେବେ 300 ୟୁନିଟ। ସେ ମୋଦି କାଁ ବୋଲି 300 ୟୁନିଟ ଦେମି ବୋଲିଥିଲେ, ଆପଣ ମାନେ ତର୍ଜମା କରୁନ୍। ଯଦି କାଲକେ ଦିଆ ନାଇଁ ହେବା, ନିଶ୍ଚିତ ବିରୋଧ କରମୁ। ପ୍ରତ୍ୟେକ ରାସନ କାର୍ଡଧାରୀ ମହିଳା ମା ମାନଙ୍କୁ 1000 ଟଙ୍କା ଦିଆ ହେବା ବୋଲି କହିଥିଲେ, ନାଇଁ ଯଦି ଦେବେ ବିଲକୁଲ ବିରୋଧ କରମୁ, ଜବାବ ଦଉଛୁ ମନ୍ଦିର ସାମନାରେ ଆମେ। ଯେନ୍ ଜିନିଷ କହିଥିଲେ ସେଇ କାମ ଯଦି ନାଇଁ କରବେ, ନିଶ୍ଚିତ ହିସାବେ ବିରୋଧ କରବାର, ବିରୋଧ ଆମେ କରମୁ। କାଁ କରି କିହେ ଆମର ଗୁଆଦିଆ ବନ୍ଧୁ ନୁହେସନ୍। ମୋର ଘରେ ଚଉଲ ଆନିକରି ଆପଣ ମାନେ ନାଇଁ ଚଲାବାର। ମୁଇଁ ପ୍ରତ୍ୟେକ ଏପିସୋଡରେ କହୁଛେ, ମୁଇଁ ଦର୍ଶକ ମୋର ଲାଗି ଭଗବାନ, ପ୍ରତ୍ୟେକ ଘର ପରିବାରର ଭାଇ ଦେଇ ପୁଅ ପୁତ୍ରାଟେ ଭାବିକରି ମତେ ଆଗକେ ଆପଣ ରଖୁନ୍ ବୋଲିକରି ମୁଇଁ ଆପଣଙ୍କର ଆବାଜ ସାଜବାର ଅଛେ। ମୁଇଁ ଆପଣଙ୍କର ଆବାଜ ହେଇକରି, ଭାଇ ଦେଇ ହେଇକରି ସବୁବେଲେ ସମାଜର ସାମନାକେ ସତ୍ୟତା ଦେଖାବାର ଅଛେ। ଇଥିର୍ ଲାଗି ମୁଇଁ ପ୍ରତିଶ୍ରୁତିବଦ୍ଧ। ମୁଇଁ ୟୁଟ୍ୟୁବ ଚ୍ୟାନେଲ ଖୁଲିକରି ଭ୍ୟୁ କମେଇ କରି, ପଇସା କମେଇ କରି କାର ମେଣ୍ଟେନ କରବାର ଲୋକ ନୁହେଁସେ। ମୁଇଁ 2 ବର୍ଷର ତଲେ ଯେନ୍ ଗରିବ ଥିଲି, ଆଜି ବି ସେଇ ଅବସ୍ଥାରେ ଅଛେ। ତାହେଲେ ଆଜ୍ଞା, ମୋର ଧାନ ବି ଘରେ କୁହୁଛେ ଇହାଦେ। ଗଜା ଦେଇ ନେଲାନ ବାହାରେ ହେଇ 1600-1700 ଟଙ୍କାରେ। ମତେ ବି ଧାନ ବିକବାର କେ ପଡୁଛେ ଆଜ୍ଞା, ମତେ ବି ଧାନ ବିକବାର କେ ପଡୁଛେ। ମୂଳରୁ ଆମେ ଚାଷୀର ଲାଗି ବର୍ଷେ 1.5 ବର୍ଷର ତଲୁ ଆବାଜ ବୁଲନ୍ଦ କରିଥିଲୁ। ଯେନ୍ ରାଜେ ଚାଷୀ ହସ୍ସି, ସେ ରାଜର ସରକାର ହସ୍ସି, ଯେନ୍ ରାଜେ ଚାଷୀ କାନ୍ଦସି, ସେ ରାଜର ସରକାର ଗିରସି। ଚାଷୀ କାନ୍ଦଲା ବୋଲିକରି ସରକାର ଗିରଲା ତୁମର, ଦଲାଲି କରବ ତମେ। ଆରେ ନେତା କେଭେ ଗୁଟେ ସାଧାରଣ କର୍ମୀର ଭାବାବେଗ କେ କେଭେ ନାଇଁ ବୁଝି। ସୁଶାନ୍ତ ସିଂ ହଉ କି କୌଣସି ପ୍ରକାର ଇହାଦେ ଯେନ୍ କାର୍ଯ୍ୟରତ ଏମଏଲଏ ହଉନ୍, ନିଜର ଥୁ ଉପର କେ କିହେ ଉଠି ନାଇଁ ଦିଅନ୍, ନିଜକେ ଯିଏ ତେଲ ମାରସି ତାହାକେ ସାଙ୍ଗେ ରଖସନ୍। ନେତାର ପଛେ ଧନ୍ଦା ଉଲେଇ କରି ଜିନ୍ଦାବାଦ ଜିନ୍ଦାବାଦ କରବାର ଲୋକ ଭିତରୁ ଆମେ ଜଣେ ନୁହେଁ ହଉଁ। କାଁ କରି ଆମେ ଠିକା ମାଗିର୍ ନାଇଁ ଯିବା? ଆମେ ସବୁବେଲେ ଆପଣ ମାନଙ୍କର ସାଙ୍ଗେ ସମାଜରେ ଯେନ୍ଟା ବି ଆମେ ସମସ୍ୟା ଦେଖୁଛୁ, ଆମେ ହାତ ଯୋଡ଼ି କରି ବିନମ୍ରତାର ସହିତ ସତ୍ୟତାଟା ସମାଜର ସାମନାରେ ଉକରୁଛୁ। ସେଥିର୍ ଲାଗି ଆମେ ଦଲାଲ, ସେଥିର୍ ଲାଗି ଆମେ ଦଲାଲ ଆଜ୍ଞା। ଯେନ୍ ମାନେ ଇ ପବ୍ଲିକ ଆଜ୍ଞା, ଇହାଦେ ଯେନ୍ ମାନେ ବିରୋଧ କରୁଛନ୍ ଆପଣ ମାନେ, କାଲକେ ମଦ ଶିକାର ଟିକେ ଦେଇନେଲେ ଟଙ୍କା 500 ଆର୍ ଶିକାର ଚାରନାର ଲୋକ, ସେହି ମାନେ ଯେନ୍ ମାନେ ଦଲ ବଦଲୁ କାମ କରୁଛନ୍, ସେମାନେ କାହିଁକି ଦଲାଲ ନାଇଁ ହେଇ ପାରଲେ? ଆଜକା ମହେଶପଡ଼ା ସମାଜରେ ଦଲାଲ ସାଜଲା ଆଜ୍ଞା। ଏଥିର ଉତ୍ତର ରଖୁନ୍। କୌଣସି ଗୁଟେ କଥା ଭାବି ଚିନ୍ତି କରି କହେବ, ଆର୍ ଯେତ୍କି କହେବ ହେତ୍କି ସହେବାର ବି କାପାସିଟି ଦିହି ଭିତରେ ରଖବ। ସ୍ୱଚ୍ଛ ନିର୍ମଲ ଦେଖେଇ ହେଉଛୁ ଆମେ। ଆରେ କୌଣସି ଧାନ ମଣ୍ଡିର ସମସ୍ୟା ଯଦି ଦେଖୁଛ କି ନିମ୍ନମାନର କାମ ଦେଖୁଛ, ପ୍ରତ୍ୟେକ ଲୋକ ପାଖେ ଗୁଟେ ଗୁଟେ ସ୍ମାର୍ଟଫୋନ ଅଛେ, ବିରୋଧ କରୁନ୍। ଘରେ ବସିକରି ଘର ଭିତରର କମେଣ୍ଟ ମରା କଥା, ହେ କାମଟା ନାଇଁ କରି କରି ସତ୍ୟତା ଯେ ସମାଜର ସାମନାକେ ଆନୁଛେ ବିନା ମୂଲ୍ୟରେ, ତାହାକେ ଯଦି ଦଲାଲର ଆଖ୍ୟା ଦିଆ ହଉଛେ, ମୁଇଁ ତ କହେମି, ଯେନ୍ ମାନେ ଦଲାଲ ବୋଲିକରି ସମ୍ବୋଧନ କରୁଛନ୍, ବିଜେପିର ଦଲାଲ ବୋଲୁଛନ୍, ହେ ମାନେ ଗୁଟେ ବଡ଼ ବଡ଼ ଦଲାଲ ଆନ୍। ସମାଜର ଦରକାର ପଡ଼ଲେ ତାକର ସ୍ତ୍ରୀ କେ ବି ବିକବାର କେ ପଛ ଘୁଞ୍ଚା ନାଇଁ ଦିଅନ୍। ଆର୍ କିଛି କା କହେବାର ନାଇଁ ନ। ସତ୍ୟତା ସବୁବେଲେ ସମାଜର ଆଗକେ ରହେବା। ଯେ ଜାଣା ବୋଇଲେ ବି ଆମକୁ ଫରକ ନାଇଁ ପଡ଼େ। ଆମେ ବଜାରେ 2 ଟଙ୍କା ଥୁ ବିକ୍ରି ହେବାର ହେ ପ୍ରକାରର ୟୁଟ୍ୟୁବର ନୁହେସୁଁ ଆଜ୍ଞା। ଆମର ଲକ୍ଷ୍ୟ ଏଇଟା ନୁହେସେ। ମୁଇଁ ସବୁବେଲେ ପବ୍ଲିକ ଆଜ୍ଞା ମାନଙ୍କର ସାଙ୍ଗେ ରହେମି, ମୋର ଆବାଜ ସବୁବେଲେ ବୁଲନ୍ଦ ରହେବା। ଆର୍ ଫେର୍ ଥରେ ଅନୁରୋଧ କରମି ଆଜ୍ଞା, ମତେ ହେଇ ଘର ପରିବାରର ଭାଇ ଦେଇଟେ ପୁଅ ପୁତ୍ରାଟେ ଭାବିକରି ନିଶ୍ଚିତ ହିସାବେ ଆପଣ ମାନଙ୍କର ସାଙ୍ଗେ ମତେ ଗୁଟେ ପ୍ରତ୍ୟେକ ପରିବାରର ସଦସ୍ୟ ଭାବିକରି ରଖବେ ବୋଲିକରି ମୁଇଁ ଆଶା ସବୁବେଲେ କରମି। ଆର୍ ଇ ଖରାପ କମେଣ୍ଟ ଥୁ ଟିକେ ନିବୃତ୍ତ ରହେବାର କେ ଆପଣ ମାନକୁ ମୋର ଅନୁରୋଧ ରହୁଛେ। ଜୟ ଶ୍ରୀ ରାମ।